ଦେଖ୍ସୁଁ। ତ ଆଏଜ୍ ପଢ଼ମା not for profit organisation या फिर not profit organisation ଭି କହେସନ୍। ଇତାର ସର୍ଟ ଫର୍ମ ହେ NPO। କାଣା ହେ? ତ କାଣା ହେ NPO? ସବୁ ପଢ଼ମା ତାର ବାରେ ଥି, ଲେକିନ୍ ଇତାର ପ୍ରାକ୍ଟିକାଲ ନି ଆସେ। ପ୍ରାକ୍ଟିକାଲ ଭି ଅଛେ, ଲେକିନ୍ ନି ଆସେ, ଇତାର ଥିଓରି ଆଏସି। ବୁଝିଲା? ଇ ଚାପ୍ଟର ନୁ ବହୁତ ସାରା ଲଙ୍ଗ କ୍ୱେଶ୍ଚନ ଆଏସି ଆଉ ସର୍ଟ କ୍ୱେଶ୍ଚନ ଆଏସି, ଭୟଙ୍କର ଭୟଙ୍କର। ତ ବହୁତ ସାରା ଥିଓରି ପର୍ପସ ଲାଗି ଇ ଚାପ୍ଟର ବହୁତ ଇମ୍ପୋର୍ଟାଣ୍ଟ ହେ ତମର ଲାଗି, ହେଲା। ତ NPO ମାନେ not for profit organisation. ତ ଇନେ ଯେନ୍ ଲେଖା ହେଇଛେ not for profit organisation, ତାର ମାନେ କାଣା? ତମକେ କାଣା ଲାଗୁଛେ? ପ୍ରଫିଟ ଲାଗି ନୁହେଁ ଅର୍ଗାନାଇଜେସନ। ଆଉ ହେଟା ତ ଆଉ କାଁଟା? ପ୍ରଫିଟ ଲାଗି ନୁହେଁ ଅର୍ଗାନାଇଜେସନ, ହେଟା ହିଁ ହେ। ଲେକିନ୍ ଟିକେ ଭଲସେ କହବାର ହେ, ପୁରା ଦିହାତ ଯିବାର ନୁହେଁ। ଯେନ୍ ଅର୍ଗାନାଇଜେସନଟା ପ୍ରଫିଟ ମୋଟିଭ ଥି ନି ଖୁଲି, ସମାଜର କଲ୍ୟାଣ ଲାଗି या फिर ସମାଜକେ କିଛି ବେହତର କରବାର ଲାଗି, ଆର୍ଟ, କଲଚର, ଏଜୁକେସନ, ଇ ସବୁକେ ପ୍ରମୋଟ କରବାର ଲାଗି ଖୁଲିଛେ, ତାହାକେ କହେସନ୍ not for profit organisation या फिर not profit organisation. ବୁଝିହେଲା? ମାନେ ଇ ଅର୍ଗାନାଇଜେସନର ପ୍ରାଇମେରୀ ପର୍ପସ କାଣା? ସମାଜକେ ବେହତର ବନାବା, ସମାଜର କିଛି ସର୍ଭିସ କରବା, ଏଜୁକେସନକେ ବଢ଼ାବା ଦେବା, ଆର୍ଟକେ ବଢ଼ାବା ଦେବା, କଲଚରକେ ବଢ଼ାବା ଦେବା, ସାଇନ୍ସ ଆଣ୍ଡ ଟେକ୍ନୋଲୋଜିକେ ବଢ଼ାବା ଦେବା, ରିଲିଜିୟସ ପ୍ଲେସେସ ଗୁରାକେ ବଢ଼ାବା ଦେବା, ଇ ସବୁ କାମ ହେ ଇତାର। ଯେନ୍ତା କି ଆମର କଲେଜ ପ୍ରଫିଟ ଲାଗି ଖୁଲଛେ? ତମର ଲେନ ପ୍ରଫିଟ ନେସି କେଁ କଲେଜ? ପଇସା ନେସି, 1000 ଟଙ୍କା ତ ନେସି ବୋ, 1000 ଟଙ୍କା ଥି ବର୍ଷେ ପଢ଼ବୁ, ହେ କି ନୁହେଁ? କେତେ ଟଙ୍କା ନଉଛି? ତୋର କଥା ନି ଲାଗବାର, ତୋର କଲେଜର କଥା ନୁହେଁ, ପ୍ରୟାସର ତ ସଲା ପଇସା ବାଲା କଲେଜ ହେ, ଗଭର୍ଣ୍ଣମେଣ୍ଟ କଲେଜର କଥା ଲାଗୁଛେ ମୁଇଁ। ତ ଗଭର୍ଣ୍ଣମେଣ୍ଟ କଲେଜ କାଁ କରୁଛେ? ତମର ନୁ କେତେ ଟଙ୍କା ନଉଛେ? 1000 ଟଙ୍କା। ସେଟା ଭି ଯେନ୍ 1000 ଟଙ୍କା ନଉଛେ, ତମର ଲାଗି ହିଁ ଲୁଟଉଛେ। ପ୍ରିନ୍ସିପାଲ ଯାଇକରି ଏସ୍ ନି କରବାର ସେ ପଇସା ଥି, ହେନ୍ତା ନି ଭାବବ। 1000 ଟଙ୍କା ଯେ ନଉଛେ କଲେଜ, ତମର ଲାଗି ହିଁ ଖର୍ଚ୍ଚା କରସି ସେ ପଇସାଟା। ପ୍ରିନ୍ସିପାଲ ସାର୍, ଆମେ ଏଗରା ଏସ୍ ନି କରୁଁ ସେ ପଇସା ଥି। ବୁଝିହେଲା? ତ not for profit organisation ବାରେ ଥି ପଢ଼ମା। ବୁଝିଲ? ଇଗରା କାଣା କରସନ୍ ବୁଝାଲି, କାଏଁଥିର୍ ଲାଗି ବନିଛନ୍ ଭି ବୁଝେଇଦେଲି, ହେଲା। ତ ଆମର ଯେ not for profit organisation ଅଛେ, ଯେନ୍ତା କି ଫର ଏକ୍ଜାମ୍ପଲ, କେନ୍ କେନ୍ଟା ଏ not for profit organization? School, college, ଆଉ କାଣା ହେବା? ହସ୍ପିଟାଲ। ହସ୍ପିଟାଲ ମାନେ ପ୍ରାଇଭେଟର କଥା ନି ଲାଗବାର, ମୁଇଁ ଗଭର୍ଣ୍ଣମେଣ୍ଟ କଥା ଲାଗୁଛେଁ। ବୁଝିହେଲା? ଆମର ଏଇ ସୁନ୍ଦରଗଡ଼ ହସ୍ପିଟାଲ, ଗଭର୍ଣ୍ଣମେଣ୍ଟ ହସ୍ପିଟାଲ। ତାପରେ ମନ୍ଦିର, ମସଜିଦ, ଇ ସବୁ ଗୁରା, ଚର୍ଚ୍ଚ ଫର୍ଚ୍ଚ ସବୁ ଆଏବା not for, ହେଁ? ବୃଦ୍ଧାଶ୍ରମ ଭି ହେବା। ସବୁଟା ନାଁ ଧରି ବସବି କାଁ କେନ୍? ହେ ନାଁ ଧରବାର ଥି ତମର ବରଷ ସରିଯିବା। ଲାଷ୍ଟ କେବେ ପଢ଼ାବି ଇଟା ଗୁରା? ନାଁ ହିଁ ଧରୁଥିବି କାଁ ଖାଲି? ତ ଲେଖ, not for profit ଅର୍ଗାନାଇଜେସନର ମିନିଂ ଲେଖ। ତ not for profit ଅର୍ଗାନାଇଜେସନର ଇଟା କାଣା ମିନିଂ ଏ? ତ NPO is a organization formed with the main objective of rendering services to its member or society and not to earning profit। ଯେନ୍ଟା ଓଡ଼ିଆ ଥି ବୁଝେଇଛେଁ, ସେଟା ଇଂଲିଶ ଥି ଲେଖିଦେଇଛେଁ। ଯେନ୍ ଅର୍ଗାନାଇଜେସନ ବନିଛେ, ତାର ମେମ୍ବର ମାନକେ ସୁବିଧା ଦେବାର ଲାଗି या फिर ସୋସାଇଟିକେ ସୁବିଧା ଦେବାର ଲାଗି, ତାକେ କହେସନ୍ NPO। ତାର ପ୍ରାଇମେରୀ କାମ ଏ ସୁବିଧା ଦେବା, ସର୍ଭିସ କରବାର, ପ୍ରଫିଟ କମାବାର ନୁହେଁ। ତ ଯେହେତୁ not for profit organization profit କମାବାର ଲାଗି ନି ଖୁଲି, ତ ଆମେ ପଢୁଛାଁ କାଏଁ? ଆମର କାଁ ମତଲବ ଅଛେ ଏଟା ପଢବାର? ନି ଭି ପଢବାର କଥା। ସେ ତ ପ୍ରଫିଟ ନି ଖୁଲବାର, ସେବା ମୋଟିଭ ଥି ଖୁଲିଛେ। ତ ଆମେ ପଢୁଛାଁ କାଁଜେ? ଆମେ କାଁଜେ ପଢମା ଆମେ ସେ କାମଟେ? ଦେଖ, NPO ଏ, ତାର ମାନେ ଇଟା ନୁହେଁ କି ତାପରେ ହିସାବ କିତାବ ନି ରଖବା। ହିସାବ କିତାବ ତ ତାହାକେ ଭି ରଖି ଲାଗବା ନା। ଆମର କଲେଜଟା ଗୁଟେ NPO ଏ, ହିସାବ କିତାବ ରଖବାର କାମ ଏ କି ନୁହେଁ? ତାହାକେ ଭି କେନ୍ ଆଡୁ ପଇସା ମିଲୁଛେ, ତାର ଭି କେନ୍ ଆଡେ ପଇସା ଖର୍ଚ୍ଚା ହଉଛେ, ଏ କି ନୁହେଁ? ତ କଲେଜକେ ଗୁଟେ ଜାନବାର ଦରକାର ଏ କି ନୁହେଁ କି ମତେ କେନ୍ କେନ୍ ଆଡୁ ଇ ବର୍ଷ ପଇସା ମିଲଲା, କେନ୍ କେନ୍ ଆଡେ ମୋର ପଇସା ଖର୍ଚ୍ଚା ହେଲା, ମୋର କେତେ ଏସେଟ ଅଛେ, କେତେ ଲାଇବିଲିଟି ଅଛେ? କାଲକେ କାଲ କଲେଜ ଗୁଟେ ପ୍ରୋଗ୍ରାମ କରାବି କହେବା ବୋଇଲେ ସେଥିର୍ ଲାଗି ପଇସା ତ ଦରକାର ନା। ଭଲେ ହିଁ NPO, ଲେକିନ୍ ତାହାକେ ଭି ତ ଗୁଟେ ପ୍ରୋଗ୍ରାମ କରାବାର୍ ଲାଗି ପଇସା ଦରକାର ପଡବା। ବୋଇଲେ ହିସାବଟା ନି ରଖଲେ କେନ୍ତା ଜାନବ ମୋର କେତେ ପଇସା ଅଛେ କି ନ କହି ଜାନବ କେଁ? ତ NPO ଆଏ, ଲେକିନ୍ ତାର ଭି ହିସାବ କିତାବ ଦରକାର ପଡସି। ବୁଝିହେଲା? ତ NPO କାଣା ବନାସି? ତାର ହିସାବ କିତାବ ମାରବାର ଲାଗି ବୁକ୍ସ ଅଫ ଆକାଉଣ୍ଟ ବନାସି। କାଣା ବନାସି? ତିନଟା ବୁକ୍ସ ଅଫ ଆକାଉଣ୍ଟ ବନାସି। କେତେଟା ବୁକ୍ସ ଅଫ ଆକାଉଣ୍ଟ ବନାସି? ତିନଟା। ଫର୍ଷ୍ଟ ହେଲା receipt and payment account, second ହେଲା ଇନକମ୍ ଆଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟ, ଆଉ ଥାର୍ଡ ହେଲା ବାଲାନ୍ସ ସିଟ୍। ଇନୁ ଇଏ ପଡ଼ବା, ଲଙ୍ଗ କ୍ୱେଶ୍ଚନ ବେଶୀ ପଡ଼ବା ଆଉ ଥିଓରି ବେଶୀ ପଡ଼ବା, ହେଲା। ଏଇନୁ ମାନେ ପ୍ରାକ୍ଟିକାଲ ନି ପଡ଼େ, ଆଉ ଏଟା ଥିଓରିଟିକାଲ ଲାଗି ବହୁତ ଇମ୍ପୋର୍ଟାଣ୍ଟ ଚାପ୍ଟର ଏ, ବହୁତ ଭିତର ଭିତର ନୁ ତାର କାଣା ପଡ଼ସି, ସର୍ଟ କ୍ୱେଶ୍ଚନ, ଲଙ୍ଗ କ୍ୱେଶ୍ଚନ ମୁଇଁ ବତାବି ତମ। ଇତାର ନୋଟ୍ସ ନିହା ବନେ, ଆକ୍ଚୁଆଲି ବନେଇଦେବି ଦିନେ ଦୁଇ ଦିନ ଭିତରେ, ରବିବାର ଦିନ ତକ ପଠେଇଦେବି। ଭଲେ ହିଁ ଇଟା NPO ହେ, ଲେକିନ୍ ତାହାକେ ବି ହିସାବ କିତାବ କରବାର ଦରକାର ଅଛି। କାଁ ଯେ କେନୁ କେତେ ପଇସା ଆଉଛେ, କେନୁ କେତେ ପଇସା ଖର୍ଚ୍ଚ ଆଉଛେ, ଜାନବାର ଦରକାର ହେ କି ନି? ଯେନ୍ତା କି କଲେଜର ଏକ୍ଜାମ୍ପଲ ନେଇଯାଅ, କଲେଜକେ ବହୁତ ସାରା ଆଡୁ ପଇସା ଆଏସି, ସରକାର ଦେସି, ତାପରେ କଲେଜ କିଛି ଡୋନେସନ ବୋନେସନ ବି ମିଲସି, ହେ କି ନୁହେଁ? କଲେଜର, ହେ କି ନୁହେଁ? ଯେନ୍ତା ମୁଇଁ ସପୋଜ ଡୋନେସନ କରିଦେଲି, ସପୋଜ ମୋର ଛୁଆ ମାନେ ଆଜି କେହି ନି ନ, ମୋର ପ୍ରପର୍ଟି ଡୋନେଟ କରିଦେଲି, ହେନ୍ତା ନି ଭାବ, ବିହା ହେବି, ହେତେ ସାଧୁ ନୁହେଁ ମୁଇଁ। ତ ଇ ସବୁ ହିସାବ କିତାବ ରଖବାର ଜରୁରୀ ହେ। କାଲକେ କାଲ କଲେଜ ଗୁଟେ ପ୍ରୋଗ୍ରାମ କରବି କହେବା, ଆନୁଆଲ ଫଙ୍କସନଟେ କରବି କହେବା, ବେଲେ ତାହାକେ ଜାନବାର ଅଛେ, ମନେ ପଇସା ଅଛେ କି ନି ନ, ବେଲେ କେନ ଆନୁଆଲ ଫଙ୍କସନଟା ହେବା ବୋ। ପଇସା ନଥିଲେ କାହିଁ ଆନୁଆଲ ଫଙ୍କସନ? ତ ହିସାବ କିତାବ ନି ରଖବା ବେଲେ କେନ୍ତା ଜାନି ପାରବା କି ତାର୍ ନେ କେତେ ପଇସା ଅଛେ କାଣା ନି, କି ଅର୍ଗାନାଇଜେସନ ଗୁଟେ ଚଲାବାର ଲାଗି? ତ ସେଥିର୍ଲାଗି ସେ ତିନଟା ଆକାଉଣ୍ଟ ବନାସି, receipt and payment account, income and expenditure account ଆଉ ବାଲାନ୍ସ ସିଟ୍। ବୁଝିହେଲା? ତ ଗୁଟେ ଗୁଟେ କରି ସବୁ ଆରେ ଥି ଶିଖମା ଏଖେନ୍। ତାର ଗୁଟେ ଇଏଟା ବତାବାର ତ ଭୁଲି ଗଲି କାଞ୍ଜି। ଫିଚର୍ସ ତାର, ସେପାରେଟ ଲିଗାଲ ଏଣ୍ଟିଟି। ତ ହମର ଯେନ୍ କଲେଜ ଅଛେ, ହେଟା ଲିଗାଲ ଏଣ୍ଟିଟି କି ଇଲିଗାଲ ଏଣ୍ଟିଟି ଏ? କି ଇଲିଗାଲ କାମ ହଉଛେ ଇନେ? ତମେ ଇଲିଗାଲ କାମ କରୁଛ, ପୁଡ଼ିଆ ଖାଇକରି ଥୁକୁଛ, ହେଟା ଅଲଗା କଥା ହେ, ଲେକିନ୍ କଲେଜ ତ ଲିଗାଲ କାମ କରୁଛେ ନା। ନୁହେଁ? ତମେ ଅସଲେ କଲେଜ ନି ଯିବାର, ହେନେ ତଲେ ଗଛ ତଲେ ବସିକରି କାମ କରୁଛ, କାଣା କଲେଜକେ ଇଲିଗାଲ କହୁଛନ୍? ତମେ ଇଲିଗାଲ ଅସଲେ ଚିଓର କରା। ତ ଫର୍ଷ୍ଟ ଫିଚର୍ସ ହେ ସେପାରେଟ ଲିଗାଲ ଏଣ୍ଟିଟି। ଶୁନ ବେ, ମାନେ NPO ଆଉ ତାର ମେମ୍ବର ଅଲଗା ଅଲଗା ଆନ୍। ଭଲେ ହିଁ ମେମ୍ବର ଗୁରା ପଇସା ଦେସନ୍, ଲେକିନ୍ ସେପାରେଟ ଆନ୍। ବୁଝିଲା? NPO ଯେନ୍ ଅର୍ଗାନାଇଜେସନ, ତାର ନାଁ ଥି ଜମିନ ଘିନି ପାରବା, କାହାର ଉପରେ କେସ୍ କରି ପାରବା, କି କେନ୍ସି ବି ଥାର୍ଡ ପାର୍ଟି NPO ଉପରେ କେସ୍ କରି ପାରବେ। ବୁଝିଲା? ସାମାନ ବିକି ପାରବା। ବତେଇଛେ କମ୍ପାନୀ ବାରେ ଥି, ହେଟା ହିଁ separate legal entity. Second features ହେ, ନେକ୍ସଟ ହେଲା ପର୍ପସ। କାଣା? ପର୍ପସ। ପ୍ରପୋଜ ନି କହେବ ବେଟା କି, ପ୍ରପୋଜ କହିଦେବେ। ପର୍ପସ କାଣା ହେ? ପ୍ରପୋଜ କାଣା ହେ? I love you. NPO ର ପର୍ପସ କାଣା ହେ? ସର୍ଭିସ ଦେବାର। କାଁ କରବାର? ସର୍ଭିସର ନାଁ ଥି ଲୁଟବାର ନି, ସର୍ଭିସ ଦେବାର, ହେଲା। ଯେନ୍ଟା ସେକେଣ୍ଡଟା କହିଲି, ଫର୍ଷ୍ଟଟା ଯେନ୍ କହିଲି, ହେଟା ହିଁ ଠିକ୍ ହେ। ଲେଖାଟା ଏନ୍ତା ହେ, ସର୍ଭିସ ଦେବାର, ଲେକିନ୍ ତାର ଭିତରେ ବି ଲୁଟବାରଟା ଥିସି। ଆଉ NPO ଗୁରା କାଁ ଯେ, NPO ଗୁରାକେ କାଁ ଯେ ଆକାଉଣ୍ଟ ମେଣ୍ଟେନ କରି ଲାଗ୍ସି ଜାନଛ? ସରକାର ଇତାର ଉପରେ ନଜର ଥିସି, ବୁଝିହେଲା? ସରକାରର ନଜର ଇତାର ଉପରେ ଥିସି, NPO ଉପରେ। ଇଗୁରା ତ ବେଶୀ ଲୁଟପାଟ କରସନ୍ ନା NPO ନାଁ ଥି। ତମେ ତ ଜାନୁଥିବ କେନ୍ତା ଲୁଟପାଟ କରସନ୍ ଯେ, ଆଉ କାଣା ବୋଲ। ତାରପରେ ଓନରସିପ। ଓନରସିପ ମାନେ କାଣା, କିଏ ଓନ୍ କରୁଛେ? ଏଟା ବତେଇଛେ ପରେ, ସେପାରେଟ ଲିଗାଲ ଏଣ୍ଟିଟି ହେ। ଭଲେ ହିଁ ଆମେ ମାନେ ଗୁଟେ NPO ଖୁଲିଛାଁ, ଲେକିନ୍ ଆମେ ତାର ଓନର ନୁ ହାଉଁ, ସେ ସେପାରେଟ ହେ। କାଣା ହେ? ସେପାରେଟ ହେ। କଲେଜକେ ସେ A.L. Nair ଖୁଲିଛନ୍, ମାନେ ସେ ଓନର ଆନ୍ କେଁ? ଆମର କଲେଜକେ କିଏ ଖୁଲିଛେ? A.L. Nair. ତାପନେ ଓନର, ତାକର ବେଟା ଆସିକରି ନେ ଦାଦାଗିରି କରୁଛେ କେଁ? ମୋର୍ କଲେଜ ଦିଅ ପଇସା, ମତେ ଫିସ୍ ଦିଅ କହେସନ୍ ଭାଇ? ନି ତ କହନ୍ ନା। ତ କହେବାର କଥା କହିଛି ସଲା। ତ ଓନରସିପ ଅଲଗା ହେ, ମ୍ୟାନେଜମେଣ୍ଟ ଅଲଗା, ମାନେ ମେମ୍ବର ଗୁରା ଓନର ନୁହାନ୍, ଭଲେ ହିଁ ସେମାନେ ଖୁଲିଛନ୍, ଲେକିନ୍ ଓନର ସେମାନେ ନୁହାନ୍, ସେମାନେ କାଣା? ମେମ୍ବର ଆନ୍। ବୁଝିଲା? ନେକ୍ସଟ ଫିଚର୍ସ କାଣା ହେ? Profit is not objective. NPO ର ଅବଜେକ୍ଟିଭ କାଣା? ପ୍ରଫିଟ ନୁହେଁ। ବୁଝିଲା? ସର୍ଭିସ ଦେବାର। ଦେଖ, ଫିଚର୍ସଟା କାଣା, ଇଆଡ଼େ ଶୁନ। ଯେତେବେଲେ ବି ତମେ ଏକ୍ଜାମ ଥି ଫିଚର୍ସ ବାରେ ଥି ଲେଖବ, ନିଜେ ବନେଇ କରି ବି ଲେଖି ପାରବ, ହେନ୍ତା ନି କି ବହି ନେ ଦେଖଲେ ଯାକିରି ଚଲେ। ହେ ଡେଫିନେସନ ଗୁରାକେ ପଏଣ୍ଟ ପଏଣ୍ଟ ଲେଖଲେ ଫିଚର୍ସ ହିଁ ବନି ଯେସି। ଆଉ କାଣା ହେ? ହେ ମିନିଂ ଆଉ ଡେଫିନେସନକେ ପୁରା ଧାଡ଼ି କେ ଧାଡ଼ି, ଧାଡ଼ି କେ ଧାଡ଼ି ଲେଖବ, ଗୁଟେ ଗୁଟେ ପଏଣ୍ଟ ଉତରାଲେ ଫିଚର୍ସରେ, ଆଉ ଅଲଗା କିଛି ନୁହେଁ ଫିଚର୍ସ। ନି ଲେଖାଲି କେଁ ମୁଇଁ, NPO ଯେ ଫଲନା ଢିମକା କେ କାଣା ଚାର୍ ପାଞ୍ଚଟା ଲାଇନ୍। ଫିଚର୍ସ ଲେଖବ, ଆଉ ହେଟାକେ ଗୁଟେ ଗୁଟେ ଲାଇନ୍ ଥି କନଭର୍ଟ କରିଦବ, ଫିଚର୍ସ ବନିଯିବା, ଆଉ ଅଲଗା କାଣା ଲେଖବାରେ ନି ଦେ। ତାରପରେ ଫିଫ୍ଥ ପଏଣ୍ଟ ହେ ମ୍ୟାନେଜମେଣ୍ଟ। ମାନେ NPO କେ ଯେନ୍ ମାନେ ଚଲାସନ୍, ଚାର୍ ପାଞ୍ଚଟା ମେମ୍ବର କି ଛଅଟା ମେମ୍ବର, ଯାହା ବି ମେମ୍ବର ଅଛନ୍, ସେମାନକେ କୁହାଯିସି ଟ୍ରଷ୍ଟି। କାଁ କୁହାଯିସି? ଟ୍ରଷ୍ଟି ୟା ଫିର୍ ମ୍ୟାନେଜମେଣ୍ଟ କମିଟି। ନେକ୍ସଟ ହେଲା ଫଣ୍ଡସ୍। ଫଣ୍ଡସ୍ ମାନେ କାଣା? ଭଲେ ହିଁ NPO ହେ, ଲେକିନ୍ ତାହାକେ ବି ଚଲବାର୍ ଲାଗି ପଇସା ଦରକାର ପଡ଼ସି। କି ଭଗବାନକେ ଆଶା କରିଥିବେ, ନି ଭଗବାନ ମତେ ପଇସା ଦେବେ ବେଲେ ଚଲବି କହେବେ, ହେନ୍ତା ତ ନି ହେ ନା। ଏଟା କଲିଯୁଗ ହେ, ସତଯୁଗ ନୁହେ ଯେ ଭଗବାନ ଆସିକରି ତମକେ ଡାଇରେକ୍ଟଲି ପୁରା 500-500 ଟଙ୍କା ଦେଇଦେବେ। ଭଗବାନ ତ ନିଜେ ନି ଦେଖିଥିବେ 500 ଟଙ୍କା କାଣା ଯେ, ହେ କି ନୁହେଁ? ସୁନା ରୂପା ଦେବେ ବୋଲେ ଚଲ ଅଲଗା କଥା ହେ। ତ ଫଣ୍ଡ କେନୁ ଆଏସି? NPO ହେ, ପ୍ରଫିଟ ତ ଏମାନଙ୍କର ନି ନ, ପ୍ରଫିଟ ତ କମନ୍ ନି ଗରା, ପଇସା କେନୁ ଆଏସି? ପଇସା ଏମାନଙ୍କର ନୁ ଯେନ୍ ମେମ୍ବର ଗରା ଥିସନ୍ କି ସେମାନେ ଦେସନ୍। ଯେନ୍ତା କି ଆମେ ଗୁଟେ NPO ଖୋଲିଛାଁ, ଆମେ ମାନେ ମେମ୍ବର ଆଉଁ, ଆମେ ପଇସା ଦେମା। ଯେନ୍ତା କି ଆମର RIT colony ନେ ଶିବ ମନ୍ଦିର ଅଛି, ଠିକ୍ ଅଛି, ଶିବ ମନ୍ଦିର ନେ ହର୍ ସେ ଶ୍ରାବଣ ଥି ଭୋଗ ଫୋଗ ଦେସନ୍, ତ କେନୁ ଦେସନ୍? ତମେ ତ ଫ୍ରି ଥି ଖାଏସ, ପାଞ୍ଚ ଦନା ଛଅ ଦନା ଧରି ଧୁରା କରି, ବାଲ୍ଟି ବୁଲଟା ଧରି କରି ସେ ଖିରି ନେଇଯିସ। ପଇସାଟା କେନୁ ଆଏସି, ହେଟା ତ ଜାନବାର ଦରକାର ହେ ନା। ତ ଯେନ୍ କମିଟି ଅଛେ, ସେମାନେ ପଇସା ଦେସନ୍। ୟା ଫିର୍ ମୋର୍ ଗୁଟେ କିଛି ମନ୍ନତ ଅଛେ, ମୁଇଁ ଡୋନେଟ୍ କରିଦେଲି ମିଠା, ଏକ୍ଜାମ୍ପଲ। ବୁଝିଲା? ତ ପଇସା କେନୁ ଆଏସି? ଡୋନେସନ୍ ନୁ ଆସିପାରେ, ସବସ୍କ୍ରିପସନ୍ ନୁ ଆସିପାରେ। ବୁଝିଲା? ବହୁତ ସାରା ସୋର୍ସେସ୍ ନୁ ପଇସା ଆଏସି, ଧୀରେ ଧୀରେ ପଢ଼ମା, ବତାବି, ହେଲା। ନେକ୍ସଟ ହେଲା ଫାଇନାନ୍ସିଆଲ ଷ୍ଟେଟମେଣ୍ଟ, ବତେଇ ଦେଇଛେଁ। ଭଲେ ହିଁ ମାନେ NPO, ଲେକିନ୍ ତାକର ବି ଫାଇନାନ୍ସିଆଲ ଷ୍ଟେଟମେଣ୍ଟ ବନାସନ୍, ହିସାବ କିତାବ ତାପନେ ବି ମାରସନ୍। ପଇସା ପତର କେନ୍ ଦିନ ଆଡ଼େ ଯାଉଛେ, କେନ୍ ଆଡ଼େ ସରୁଛେ, କେତେ ପଇସା ଅଛେ, ଆମର NPO ଥି କେତେ ଏସେଟ୍ ଅଛେ, କେତେ ଲାଏବିଲିଟି ଅଛେ, କେନ୍ ଲୋନ୍ ଲୁନ୍ ଆନିଛନ୍, ସେଟା ଜାନବାର୍ ଲାଗି ଏରା ବନାସନ୍। ତ ଏଟା ଥିଲା କାଣା? ଫିଚର୍ସ। କାଣା ଥିଲା? ବୁଝି ହେଲା? ତାରପରେ ନେକ୍ସଟ ଦେଖମା ରିସିପ୍ଟ ଆଣ୍ଡ ପେମେଣ୍ଟ ଆକାଉଣ୍ଟ। ମୁଇଁ ପହଲା ପଢ଼ିଦେଲି, ଭୁଲ।